ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଇଟା ସକାଲ ହେଇଗଲା ଦେଖୁନ୍, ଇଟା ବାବୁକେ ସ୍କୁଲ ପଠାବାର୍ ଲାଗି ମୁଇଁ ବାହାରି ଗଲିନ, ଚକେଲ ପିଠା ବନେଇକି। ଆମର ବାବୁ ସକାଲୁ ଟିଫିନ୍ ନେସି ଦୋସା, ଇଟାକେ ସେ ଦୋସା କହେସି। ତାପରେ ଫ୍ରୁଟ୍ସ ଟିକେ ଖାଇଦେଲା, ଆଉ ଇଟା ମୁଇଁ ଘର୍ ଟିକେ ସଫା କରିଦେଲି। ତାପରେ ବାବୁକେ ରେଡି କରିବି କହିକି ବାହାରଲି। ଇଟା ତାର୍ ବେଗ୍ ପତର୍ ରୁଟିନ୍ ସବୁ ଭରିଦେବି ଆଉ ବାବୁକେ ରେଡି କରିବି। ସକାଲୁ ତ ଏତେ କାମ୍ ଥିସି ଯେ ନି କୁହ। ବେଗ୍ ପତର୍ ଭରି ସାରିଲା ପରେ ଇଟା ବାବୁକେ ମୁଇଁ ରେଡି କରିକେ ଲାଗଲି। ଛୁଆ ଗିରା ଏତେ ସକାଲୁ ଉଠିକି ଯାଉଛନ୍, ମହା ଦୁଃଖ ଲାଗ୍ସି। ଆମର୍ ଟାଇମ୍କେ ଆମେ ତ 5 ବରଷ୍ ନେ ସ୍କୁଲ ଯାଉଥିଲୁ, ଇତାର୍ ଘର୍, ତାର୍ ଘର୍, ତାର୍ ଘର୍ ବୁଲି ବୁଲି, ବୁଲି ବୁଲି ମଜା କରୁଥିଲୁ। ଦେଖ ତ, ଇ ଛୋଟ୍ ଛୁଆମାନେ କେତେ ସକାଲୁ ସ୍କୁଲ ଯାଉଛନ୍, ପାଠ୍ ପଢୁଛନ୍, କେତେ ପ୍ରେସର୍। ମନ୍ ତ ନି ଲାଗେ, ଫିର୍ ବି କାଁ କର୍ମା, ଏଖନର୍ ଟାଇମ୍କେ ଦେଖିକି ସ୍କୁଲ ଦେଇକେ ଲାଗୁଛେ, ନାଇଲେ ଇମାନେ ପଛେ ରହିଯିବେ। ତେଲ୍ ତୁଲା ଟିକେ ଲଗେଇଦେଲି, ତାପରେ ଇଟା ମୁଇଁ ରେଡି କରିଦେଲି ବାବୁକେ। ଟିକେ ସ୍କୁଲକେ ଛୁଆ ପିଲା ଭଲ୍ସେ ଗଲେ ଫିଟ୍ ଫାଟ୍ ହେଇକି ଭଲ୍ ଲାଗ୍ସି। ହେନ ସବୁ ଛୁଆ ଭଲ୍ ପିନ୍ଧିଥିବେ, ଏଇ ଲୋକର୍ ଛୁଆ ନି ପିନ୍ଧିଥିଲେ କେନ୍ତି ଲାଗ୍ବା, ହେଥିଲାଗି ଇଟା ରେଡି କରିଦେଲି, ଗେଲ କରିଦେଲି। ମତେ ଟିକେ ଭଲ୍ ନି ଲାଗେ ସକାଲୁ ଛୁଆକେ ସ୍କୁଲ ପଠାବାର୍ ଲାଗି। ତାପରେ ଇଟା ରେଡି ହେଇଗଲା ବାବୁ। ନି ଯାଏଁ, ନି ଯାଏଁ କହେସି, ହେଲେ ବି କାଁ କର୍ମା, ଯାଇକେ ତ ବାଧ୍ୟ। ଇଟା ଘିନିଦବ, ସେଟା ଘିନିଦବ, ହେଲେ ଯାଇକି ଯିବି କହେବା। ଗଲା ବେଲେ କେକ୍ ଘିନିକି ଯିବା, ଆଏଲା ବେଲେ ଚିପ୍ସ ଚୁପ୍ସା ଯାହା ହେଲେ ସେ ଘିନିକି ଆଏବା, ତାର୍ ଡେଲି ଇଏ ହେ। ମୁଇଁ ତ ଏତେ ପ୍ରିଫର ନି କରେ ଘିନା ଘୁନି ବାହାରର୍ ଜିନିଷ୍, ହେଥିଲାଗି ତାର୍ ପାପା, ମୋର୍ ପାପା ଯିବେ ଆନିକେ, ତମେ ନାଇଁ ଯିବ କହେ। ବେଲେ ଇଟା ଜିଦି କରି କରି ଇଟା ମୁଇଁ ରେଡି, ଜୁତା ଟିକେ ପିନ୍ଧେଇ ଦଉଛେଁ। ଘିନିଦେବି, ଘିନିଦେବି କହିକି ଠକିକି ଇଟା ମୁଇଁ ତାକେ ସ୍କୁଲ ନଉଛେଁ। ତାପରେ ଇଟା ଜୁତା ପିନ୍ଧିକି ରେଡି ହେଇଗଲା ପରେ ଆମେ ବାହାରଲୁ ସ୍କୁଲ ଲାଗି। ଦେଖୁନ୍, ଇଟା କେନ୍ ଜାଗା ହେ, ଆପଣମାନେ ବି ଆସିଛନ୍ ଯଦି କମେଣ୍ଟ କରୁନ୍, ବତଉନ୍। ବାଏ ବାଏ।